ଆମର ପଶ୍ଚିମ ଓଡ଼ିଶାର ଗୋଟେ ସବକର ଫେଭରାଇଟ ଡିଶ୍ ହଉଛେ ଆମ୍ବିଲ କିମ୍ବା ଲେଥା ତୁନ୍। ଘରେ ଯଦି ଆମ୍ବିଲ ଥି ପକାବାର ତୁନ୍ ଶାଗ ଟିକେ ଅଛେ ବେଲେ ସମସ୍ତଙ୍କର ମୁଡ଼କେ ପହେଲା ଆଏସି ଯେ ଆମ୍ବିଲ ଟିକେ ବନାସି ବୋଲି। ଏ କିନି କହ ତ? ବେଲେ ମୋର୍ ନ ବି ଆଜି ଇଟା ସବୁ ତୁନ୍ ଶାଗ ଟିକେ ଥିଲା ବେଲେ ମୁଇଁ ଆମ୍ବିଲ ଟିକେ ବନଉଛେଁ। ତ ସେଥିର ଲାଗି ମୁଇଁ ଇନ ନେଇଛେଁ ମାଖନ୍, ବାଇଗନ୍, ମୂଲା, କାକେର୍, ଭେଣ୍ଡି ଆରୁ ଟମାଟୋ। ସବୁକେ ମୁଇଁ ଇଟା ଟିକେ ବଡ଼ ବଡ଼ ସାଇଜ ରେ କାଟି ଦଉଛେଁ। ତାପରେ ମୁଇଁ ଇଟା ଭେଣ୍ଡିକେ ତେଲ୍ ଟିକେ ଦେଇକରି ଭାଜିଦେନି। ଭେଣ୍ଡିକେ ଏନ୍ତା ଟିକେ ଭାଜି ଦେଲେ ତାର୍ ଲଲିଆ ଅଂଶ ଟିକେ ମରି ଯାଏସି। ତାପରେ ମୁଇଁ ଇଟା ଡେକଚିରେ ପାଏନ୍ ଟିକେ ବସେଇକରି ସେଥିରେ ନୁନ୍ ହଲ୍ଦି ଦେଇକରି ସେଟାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେନି। ସେଟା ଫୁଟି ଗଲା ପରେ ଯେନ୍ ତୁନ୍ ଶାଗ ବେଶୀ ଟାଇମ୍ ଲାଗ୍ସି ସିଝବାର୍ ଲାଗି, ସେ ହିସାବେ ସବୁକେ ପକେଇ ଦେଲି ଗଲି। ତୁନ୍ ଶାଗ ଟିକେ ସିଝି ଆଇଲା ପରେ ସେଥିରେ ମୁଇଁ ଭାଜି ରଖିଥିବାର ଭେଣ୍ଡି ଆରୁ କଡିକେ ଦେଇଦେନି। ତାପରେ ସେଟା ଟିକେ ଡବକି ଗଲା ପରେ ସେଥିରେ ଦହି ଦୁଇ ଗିନା ଫେଟି କରି ଦେଇଦେନି। ଦହି ଟିକେ ଡବକି ଗଲା ପରେ ସେଥିରେ ପକେଇଦେନି ଆମ୍ବୁଲ। ତାପରେ ସେଥିରେ ବେସନ 2 ଚାମଚକେ ଭଲସେ ଗୁଲି କରି ପକେଇଦେନି। ତମେ ଚାହିଁଲେ ଚାଉଲ ଗୁଣ୍ଡ କିମ୍ବା ଚାଉଲକେ ବୁତରେଇ କରି ପିଠଉ କରି କରି ବି ଦେଇପାରବ। ତାପରେ ସେଥିରେ ପଞ୍ଚ ଫୁଟନ ଆରୁ ମିର୍ସିଙ୍ଗା ପତର, ଶୁଖା ମିର୍ଚା ଦେଇକରି ବଢିଆ ପରଝନା ଗୁଟେ ପରଝି ଦେନି। ପରଝି ଦେଲା କେ ଯେନ୍ ବାସ୍ନାଟି ହେଲା ଯେ ତ ଦୁଇ ତାସନି ଆମ୍ବିଲ ଖାପରି ଦେମି କେଁ ବଲବ। ତମେ ହେ ବନେଇକରି ଦେଖବ ତ କେନ୍ତା ଲାଗବା ଯେ।